ସବକେ ଜୁହାର କରୁଛେଁ। ବନେ ବନେ ଅଛ ତ? ମା ସମଲେଇ ସବକର୍ ମୁହେଁ ହସି ଟିକେ ରଖିଥାଉନ୍। ଇଟା କାଏଁ ଫୁଲ୍ ଯେ ମୁଇଁ କହେବାର୍ ଆଗରୁ ଆପଣମାନେ ଗେସ୍ କରି ପାରୁଥିବେ ନା? ଇଟା ହଉଛେ ଗିରିଲ୍ ଫୁଲ୍। ଇଟା ଆମେ ପାଇଥିଲୁ, ଝନେ ଆନି ଦେଇଥିଲେ ଆଉ କହେଲେ କି ଗିରିଲ୍ ଫୁଲ୍ ତମେମାନେ ପାଇଲନ କି ନି ବଏଲେ, ଆମେ କହେଲୁ ନୁହେଁ ପାଉ। ତ ସେ କହେଲେ କି ମୁଇଁ ଆନି ଦଉଛେଁ। ତ ଗିରିଲ୍ ଫୁଲ୍ ଆନିକରି ବାଛି ବୁଛା କରି ତାହାକେ ଇଟା ଗରମ୍ ପାନିରେ ବାଫେ ବାଗିର୍ ସିଝେଇ ଦଉଛୁ। ଯେନ୍ତା ଗିରିଲ୍ ଫୁଲ୍ ସିଝି ଯାଏସି କିନି, ତାର୍ କଲର୍ ପୁରା ଚେଞ୍ଜ ହେଇଯାଏସି, ଗୁଲାପିନୁ ପୁରା ଧଲା କଲର୍ ହେଇଯାଏସି। ଆର୍ ଇତି ବାଇଗନ୍ ପାତଲ୍ ଘଣ୍ଟା ନାଇଁ ଦେଲେ କାଏଁ ସୁଆଦ୍? ତ ଇଆଡ଼େ 2 ମିନିଟ୍ରେ ଇଟା ସିଝିଗଲା। ଆର୍ ଦେଖୁନ୍, ପୁରା ଧୁବ୍ କଲର୍ ପଲେଇ ଆସ୍ଲାନ। ଆର୍ ଇତି ଦେଇଦେଲୁ ବାଇଗନ୍ ଟିକେ କାଟି କରି ପାତଲ୍ ଘଣ୍ଟା ଟିକେ। ଆପଣମାନେ ଚାହେଲେ ଉଇଲ୍ ଦେଇ ପାରବେ, ବରି ଦେଇ ପାରବେ, ବାକି ଯେତେ ସିମ୍ପଲ୍ ରାନ୍ଧବେ, ଗରମା ଗରମ ଖାଇବେ, ହେତେ ସୁଆଦ୍ ଲାଗ୍ସି। ଦେଖୁନ୍, ମୁଇଁ ବନେଇଦେଲିନ ଗିରିଲ୍ ଫୁଲ୍, ମାନେ ସିଝେଇ ଦେଲିନ। ସିଝେଇ କରି ଇଆଡ଼େ କଢ଼େଇରେ ତେଲ୍, ସୁରସୋ, କଞ୍ଚା ଲଙ୍କା, ଶୁଖା ଲଙ୍କା ଟିକେ ଆରୁ ଲେସୁନ୍ ଟିକେ ପକେଇଦେଲୁ। ଆରୁ ଫଟାଫଟ୍ ଥି ବାଇଗନ୍ ଦେଇଦେବେ। ବାଇଗନ୍ ଯେନ୍ତା ସିଝିଯିବା କି ବାଇଗନ୍କେ ଦେଖୁନ୍ ଏଟା ପକେଇ ଦଉଛୁ। ଆଉ ବାଇଗନ୍କେ ପକେଇ ଗଲା ପରେ ବାଇଗନ୍ ଛୋଟ୍ ଛୋଟ୍ କରି କାଟିଦେବେ, ଜଲ୍ଦି ସିଝି ଯାଏସି। ବାଇଗନ୍ ସାଙ୍ଗେ ଇଆଡ଼େ ପକେଇଦେମୁ ଶୁଖା ଲଙ୍କା ଟିକେ ବାଗିର୍, ତାର୍ ଟେଷ୍ଟ ଲାଗି। ଟିକେ ମିର୍ଚା ମିର୍ଚା ନାଇଁ ଲାଗଲେ କାଏଁ ଟେଷ୍ଟ କହ ତ? ଆଉ ଇଆଡ଼େ ଶୁଖା ଲଙ୍କା ସାଙ୍ଗେ ନୁନ୍ ଟିକେ ପକେଇଦେମୁ। ଇଆଡ଼େ ଘାଟି ସାନି ଦେମୁ, ଏଟାକେ ଖାପି ଦେମୁ। ଯେନ୍ତା ସିଝବା ବତର୍ ପଲେଇ ଆସ୍ବା, ତାର୍ ପରେ ଇତି ଦେଇଦେମୁ ପାତଲ୍ ଘଣ୍ଟା। କେବେ ବି ପାତଲ୍ ଘଣ୍ଟାକେ ଆଘନୁ ନାଇଁ ଲଗାବେ, କାଏଁଯେ କି ସେଟା ବାଇଗନ୍ଟା ସିଝେନି, ଚେମର୍ କରସି। ଇଆଡ଼େ ଦେଖୁନ୍ ତ ସିଝିଗଲାନ, ତାର୍ ପାଏନ୍କେ ଛାନି ଦେଇଛୁ। ଆଉ ଇଟା ନା ଖଟା ଲାଗ୍ସି, ନା ମିଠା ଲାଗ୍ସି, ନା ଏନ୍ତା ବହୁତ ହି ଗୁଟେ ବଢ଼ିଆ ଟେଷ୍ଟ ଆଏସି। ମତେ ତ ଭଲ୍ ଲାଗଲା। ଆପଣମାନେ ଖାଇଛନ୍ ବେଲେ କମେଣ୍ଟ ବକ୍ସରେ ବତାବେ କେନ୍ତା ଲାଗଲା ଯେ। ଦେଖୁନ୍, ଇଆଡ଼େ ହେଇଗଲାନ, ଇତି ବାଇଗନ୍ରେ ନୁନ୍ ଟିକେ ଲଗେଇ ଦଉଛୁ। ନୁନ୍ ଲଗେଇ ସାରିଲା ପରେ ଇତି ପାତଲ୍ ଘଣ୍ଟା ବି ପକେଇଦେମୁ। ପାତଲ୍ ଘଣ୍ଟା ପକେଇ ସାରିଲା ପରେ ଏଇଟା ହେଇଯିବା। ଆଉ ଇଆଡ଼େ ଶାଗ୍କେ ବି ଲଗେଇଦେମା। ଦେଖୁନ୍, ବହୁତ ହି ଟେଷ୍ଟି ବନିଥିଲା ଶାଗ୍ଟା, କହେମି ଆଉ ତାର୍ କଥା କାଣା କହ। ଗିରିଲ୍ ଫୁଲ୍ ବେଲେ ପୁରା ଗିରିଲ୍ ଫୁଲ୍ ଲେଖେ ଲାଗୁଥିଲା। ଦେଖୁନ୍, ବାଇଗନ୍, ପାତଲ୍ ଘଣ୍ଟା ସବୁ ଦେଇଦେଲୁ, ଶାଗ୍କେ ବି ଲଗେଇଦେଲୁ। ଇଆଡ଼େ ଘାଟି ଘୁଟା ଦେଲୁ। ଆଉ ଇଟା ବହୁତ ହେଇଗଲା ଜଲ୍ଦି ବି, ଆଉ ବହୁତ ଚଟପଟା ବି ଲାଗ୍ସି। ଆରୁ ପଖାଲ୍ ଭାତ୍ ଯଦି ହେଇଛେ ତ ଖାଇବାର୍ ମଜା ହିଁ ଅଲଗା।